ବ୍ୟାଟେରୀରେ ଏନ୍ତା ପ୍ଲସ୍ ପଏଣ୍ଟରେ ଗୁଟେ ତାର ଏନ୍ତା ଜଏଣ୍ଟ କରବେ, ଆଉ ମାଇନସ୍ ପଏଣ୍ଟରେ ଗୁଟେ ତାର ଏନ୍ତା ଜଏଣ୍ଟ କରବେ। ପ୍ଲଗ୍‌କେ, ବ୍ୟାଟେରୀର ପ୍ଲସ୍ ପଏଣ୍ଟକେ ପ୍ଲଗ୍‌ର ଇ ପଏଣ୍ଟରେ ଯୁଡ଼ି ଦେବେ। ବ୍ୟାଟେରୀର ମାଇନସ୍ ପଏଣ୍ଟକେ ପ୍ଲଗ୍‌ରେ ଯେନ୍ କରେଣ୍ଟ ଫାୟାରିଂ ହେସି ପଏଣ୍ଟରେ ଟଚ୍ କରବେ। ଦେଖୁନ୍, ଟଚ୍ କରୁଛେଁ, କରେଣ୍ଟ ଫାୟାରିଂ ନି ହେବାର୍। ଜାନବେ ଯେ ଇ ପ୍ଲଗ୍ ସର୍ଟ ଅଛେ ବୋଲିକରି। ଆଉ ଗୁଟେ ପ୍ଲଗ୍‌କେ ହେନ୍ତା ଟେଷ୍ଟ କର୍ମା। ବ୍ୟାଟେରୀର ପ୍ଲସ୍ ପଏଣ୍ଟକେ ଏଥିରେ ଯୁଡ଼ି ଦେବେ। ବ୍ୟାଟେରୀର ମାଇନସ୍ ପଏଣ୍ଟକେ ପ୍ଲଗ୍‌ରେ ଯେନ୍ କରେଣ୍ଟ ଫାୟାରିଂ ହେସି ପଏଣ୍ଟରେ ଟଚ୍ କରବେ। କରେଣ୍ଟ ଯଦି ଫାୟାରିଂ ହେଲା ବୋଲେ ଜାନବେ ଯେ ପ୍ଲଗ୍ ଭଲ୍ ଅଛେ ବୋଲିକରି। ଦେଖୁନ୍, କରେଣ୍ଟ ଫାୟାରିଂ ହଉଛେ, ଇ ପ୍ଲଗ୍ ଭଲ୍ ଅଛେ ଆଉ ଇ ପ୍ଲଗ୍ ସର୍ଟ ଅଛେ। ଇ ପ୍ଲଗ୍‌କେ ଯଦି ବାଇକ୍‌ରେ ଲଗାମା ବୋଲେ ଗାଡ଼ି ଷ୍ଟାର୍ଟ ହେବା, ଆଉ ଇ ପ୍ଲଗ୍‌କେ ବାଇକ୍‌ରେ ଲଗାମା ବୋଲେ ଗାଡ଼ି ଷ୍ଟାର୍ଟ